ତ ହ୍ୟାଲୋ ଗାଇସ୍, ଆର୍ ଗୁଟେ ମୋର୍ ନୂଆ ବ୍ଲଗ୍‌ରେ ଆପଣମାନଙ୍କୁ ମୁଇଁ ସ୍ୱାଗତ କରୁଛେଁ, ଯେନ୍ଟା କି ମାଇ ଭିଲେଜ୍ ମାମୁଁ ଘରକେ ଇଟା ବୁଲି ଆସିଛେଁ ମୁଇଁ। ଆଉ ଦେଖି ପାରୁଥିବେ, ଇଆଡ଼େ ଇଟା କାଣା ବୋ, ଇଟା ଝୁଲେର୍, ଯେନ୍ଟା କି ଇଟା ଚାଷ୍ କରାହେଇଛେ। ତ ମୋର୍ ଭାଇ ଇହାଦେ ଝୁଲେର୍‌ଟା ତୁଲୁଛେ। ତ ଭାଇ, ଇଆଡ଼େ ଟିକେ ଆସ। କେନ୍ତା ଚାଷ୍ କରୁଛନ୍ ଦେଖି ପାରୁଥିବ ଇଟା। ଇଟା ଇ ଲେମ୍ବୁ ଗଛ୍ ମାନେ ଜଗା ହେଇଛେ ବି, ଲେମ୍ବୁ ଫଲିଥିବା ତମକୁ ଦେଖେଇ ପାରମି। ଯେନ୍ଟା କି ଲେମ୍ବୁ ଗୁଟେ ଗୁଟେ ହେଇଛେ ଇହାଦେ ଖରା ମାସରେ। ଯେନ୍ଟା କି ଦେଖି ପାରୁଥିବେ, ଇଟା ଇହାଦେ ଭାଜି ଶାଗ୍ ଇଟା ଜଗା ହେଇଛେ ମୋର୍ ମାମୁଁ ଘର ବାରିଟା। ଇଟା କେଁ ଶାଗ୍ ଗୁଟେ ଜଗେଇଛନ୍ ଯେ ମୁଇଁ ନାଇଁ ଚିହ୍ନି ପାରବାର୍। କେଁ ଶାଗ୍ ଏ ପରେ କହୁଛନ୍ ଇଟା। ଆଉ ପଇଡ଼ ଗଛ୍ ବି ଅଛେ, ଆଉ ଆମ୍ ମାନେ ବି ଗୁଡ଼ାଦୁ ଫଲଲାନ। ଚାଲୁନ୍, ଆପଣମାନଙ୍କୁ ମୁଇଁ ଦେଖାମି ପାସୁ। ଯେନ୍ଟା କି ଦେଖି ପାରୁଥିବ, ଆମ୍ ଗଛ୍ ମାନେ ବି ଗୁଟେ ଅଛେ, ଯେନ୍ଟା କି ଆମ୍ ମାନେ ଫଲଲାନ। ଆଉ ଇଟା ଇ କର୍ଲା, ଇହାଦେ ତ ଫୁଲ୍ ଫୁଟିଛେ, କର୍ଲା ହେଲାନ କି ନାଇଁ କହି ନାଇଁ ପାରେ। ଇହାଦେ ଇଟା ଇ ଟମାଟର ବି ତାର୍ ମାନେ ଜଗା ହେଇଛେ, ଟମାଟର ଫଲିକରି ଅଧା ଗୁଟେ ଯୁଡେ ବାହାରୁଛେ, କଞ୍ଚା ଅଛେ ଅଧା। ଚଲୋ, ଚାଲୁନ୍, ଆପଣମାନଙ୍କୁ ମୁଇଁ ମୋର୍ ମାମୁଁ ଘର ବାରି ଯେନ୍ଟା ଦେଖାମି। ଏଟା ମୋର୍ ଭାଇ ଇହାଦେ ସେ ଝୁଲେର୍ ତୁଲୁଛେ ଥାଲି ଯେ ନାଇଁ ସରବାର୍ ଥାଲି। ଇଟା ଦେଖି ପାରୁଥିବେ, ଇଟା ଝୁଲେର୍ ଗଛ୍ ଜଗା ହେଇଛେ, ଯେନ୍ଟା ଛୋଟ୍ ଛୋଟ୍ ହେଇଛେ। ମୋର୍ ଭାଇ ତୁଲୁଛେ ଥାଲି ଯେ ତାର୍ କାମ୍ ନାଇଁ ସରବାର୍ ଥାଲି। ତ ଭାଇ, ବେଲେ କେତେ ତୁଲନ ଇଟା? ଦେଖ, ହାତେ ଟିକେ ଦେଖ। ହେନ୍ତା କେଁ? ବେଲେ ତୁଲ ସିନେ। ହଁ। ବେଲେ କାଲି ଯେନ୍ଟା ବଜାରକେ ନେବ କି ଘରେ ଖାଇବାର୍ ଲାଗି ଖାଲି ତୁଲୁଛ? ମାନେ ବେପାରୀଟେ ଏଇ ଯେ ଦେଖି ପାରୁଥିବେ, ସାହାଦେ ବସିଛେ। କେନ୍ ପଚରୁନ୍ ତାହାକୁ ଟିକେ। ହଁ। କେନ୍ତା ବେପାର ହେଇଛି? ହ୍ୟାଲୋ। ବେଲେ ଇଟା ଦେଖି ପାରୁଥିବେ ଗଛଟା ଇହାଦେ ତ ତୁଲୁଛନ୍ ମୋର୍ ଭାଇଟା କହୁଛନ୍ ଯେନ୍ଟା କି। ବେଲେ ଚାଲୁନ୍ ଦେଖାମି, ଗ୍ରାହକଟେ ଘିନି ଆଇଛନ୍। ବେଲେ ଆଜ୍ଞା, କେତେ କେଜି ନେବେ ଇଟା? ଯେନ୍ଟା କି ଘିନି ଆସିଛନ୍, ଦେଖି ପାରୁଥିବ ଇଟା, ଇ କେତେ କେଜି ନେବ ଇଟା? କାଁ ବୋଇଲ? କେତେ କେଜି ନେବ? କାଁ କରି ଇଟା ନଉଛ? ନା, ଇଟା କେତେ କେଜି ଘିନବ ଇଟା? ହେଁ? ଚାଷୀ। ଝୁଲେର୍। ହଁ।